ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଆଜିକା ଦିନ ହେଇଗଲାନ ଗୁରୁବାର, ଆଉ ଟାଇମ୍ ଇଟା ହେଇଗଲାନ 11। ଆଉ ଇଟା ମୁଇଁ ଦେଖୁନ୍ ଆଇଛେଁ ଅଙ୍ଗନବାଡ଼ି ସେଣ୍ଟର୍କେ ଆମର୍। ଆଉ ଇଠାନେ ଦେଖୁନ୍, ଆମେ ସବୁ ପନିପରିବା ମାନେ ଇଟା ଘର୍ମାନକୁ ଯୁଡ଼େ ଯୁଡ଼େ ଆନିଛୁଁ। ଆଉ ଇଠାନେ ଦେଖୁନ୍ କେନ୍ତା ସଜେଇଛୁଁ ଯେ, ଆଉ ଦେଖବାର୍ ଲାଗି ଯେନ୍ଟା କି ବହୁତ ବଢ଼ିଆ ବି ଲାଗୁଛେ। ଆଉ ଆଗକେ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଉ କାଣା କରୁଛୁଁ ଯେ ଆମେ ଇଠାନେ, ଜାନିପାରବେ। ଆଉ ଇଟା ଦେଖୁନ୍, ଫ୍ଲାଗ୍ ବନଉଛନ୍, ବହୁତ ବଢ଼ିଆ ବନଉଛନ୍। ଆଉ ଆମର୍ ଇଟା ଆମର୍ ମୁଦ୍ରାଜୋରର ଆଶା ଦିଦି ଅଛନ୍, ଆଉ ଅଙ୍ଗନବାଡ଼ି ସେଣ୍ଟରର କିନି ମ୍ୟାଡ଼ମ୍ ମାନେ ସବୁ ଆଇଛନ୍, ଚାରିଟା ପାଞ୍ଚଟା ମ୍ୟାଡ଼ମ୍ ଫିର୍ ଅଛନ୍। ଆଉ ଏଠାନେ ଦେଖୁନ୍, ବନାବନି ଚାଲିଛେ। ଆଉ ଇଟା ସମସ୍ତେ ଏନ୍ତା ସବଜି ମାନେ ଇଟା ଘରମାନକର୍ନୁ ସମସ୍ତେ ଯୁଡ଼େ ଯୁଡ଼େ ଆନିଛୁଁ, ଯେନ୍ଟା କି ଏଠାନେ ଆମେ ପୋଷଣ ମାସ ପାଲନ କରୁଛୁଁ। ଆଉ ଇଟା ସେପ୍ଟେମ୍ବର ମାସଟି ରଙ୍ଗ ପୋଷଣ ପାଲନ କରସନ୍, ଯେନ୍ଟା କି ଆମେ ଆଜିକାର ମନଉଛୁଁ। ଆଉ ଇଟା ଇଆଡ଼େ ଦେଖୁନ୍, ଇଟା ଗୁଟେ ମୋର୍ ଆମର୍ ନିନି କେତେ ସୁନ୍ଦର ସେଇଟା ଲେଖୁଛନ୍। ଆଉ ଇଟା ଦେଖୁନ୍ କେନ୍ତା ବନଉଛନ୍ ଯେ, ମଝିରେ ଏଟା ଅଲୁଆ ଚଉଲ୍ ଦେଇ ଦେଇଛନ୍, ଆଉ ଉପରେ ଏଟା ମୁସ୍ରି ଦାଏଲ୍, ଆଉ ସେ ମଝିରେ ଗୋଲ୍ଟେ ଯେନ୍ ଅଛେ, ସେନେ ଦେଇଛନ୍ କୁଲୁଥ୍। ଆଉ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ବନେଇ ଦଉଛନ୍ ସବୁ ଯେ। ଆଉ ପୁରା ତଲର୍ ଥି ଦେବେ ମୁଗ୍, ବେଲେ ସବୁ କେତେ ସୁନ୍ଦର ହେଇଯିବା। ଲାଷ୍ଟକେ ପୁରା ଦେଖିବେ କେତେ ବଢ଼ିଆ ଦିଶୁଥିସି ଯେ। ତ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଥନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ସିଆଡ଼େ ଏଟା ସଜାସଜି ଚାଲିଛେ। ଆଉ ଧନ ଘରେ ବି ସମସ୍ତେ ଏଠାନେ ବସିଛନ୍। ଆଉ ଛୁଆମାନେ କିନି ସମସ୍ତଙ୍କୁ ଟିକେ ଦେଖିଲେ କିନି ଟିକେ ବଦମାସ୍ ହେଇଯାଏସନ୍ ନ। ବେଲେ କିନି ଏଥିରେ ମୁଇଁ କେନ୍ସି ଥିର୍ ସାଉଣ୍ଡ ଦେଇନି, ସବୁ ମ୍ୟୁଟ୍ କରିଦେଇଛେଁ। ଆଉ ଛୁଆମାନଙ୍କର ଟିକେ ଆବାଜ୍ ଆସୁଛେ, ଆଉ କେନ୍ସି କଥା କିନି ଭଲକିରି କ୍ଲିୟର୍ ଶୁଭାବାର୍ ନି, କଥା ମାନେ ଲାଗା ଲୁଗି ହଉଛନ୍ ବେଲେ ଏଥିଲାଗି ମୁଇଁ କିନି ସବୁ ମ୍ୟୁଟ୍ କରିକିରି ଭଏସ୍ ଓଭର୍ ଦେଇ ଦେଇଛେଁ। ଆଉ ଇଆଡ଼େ ଦେଖୁନ୍ କେତେ ସୁନ୍ଦର ଇଟା ସବୁ ବନା ଚାଲିଛେ। ଆଉ ଆମର୍ ପୋଷଣ ପାଲନ୍ ଯେନ୍ କଲୁଁ, କେନ୍ତା ଲାଗଲା ଯେ ମତେ କମେଣ୍ଟରେ ବତାବେ। ଆଉ ଇଟା ଆମର୍ ଦେଖୁନ୍ ନାନୀ ଗୁଟେ ଇଟା ଅନ୍। ଲେକିନ୍ ଆମର୍ ଏଟା ପଡ଼ା ନେ କିନି ସମସ୍ତେ ପୁରା ଗୁଟେ ମିଶି କୁଲିକି ରହେସୁଁ ପୁରା ସମସ୍ତେ କିନି। ଆଉ ଗାଁ ମାନକର୍ ପରିବେଶଟା ଟିକେ ଅଲଗା ଏ, ଆଉ ଟାଉନ୍ ମାନକର୍ଟା ଟିକେ ଅଲଗା ଏ। ଆଉ ଗାଁରେ କାଣା କି ଆମେ ଯେନ୍ଟା ଗୁଟେ କାଣା ହେଲେ କିନି ଆମେ ସମସ୍ତେ ମିଶି ଗୁଲିକିରି ପୁରା ଆମର୍ ଯେତେ ପଡ଼ା ପାଟ୍କେ ମିଶିକି ଯେନ୍ତା କରସୁଁ। ଟାଉନ୍ ମାନକର୍ଟା କାଣା, ଯେତେବେଲେ କାମ୍ ପଡ଼ଲା କିନି ଟାଉନ୍କେ ଯିବ, ମାର୍କେଟିଂ ଟିକେ କରିକିରି ପଲେଇ ଆସ୍ବ, ଘରେ ରହେବ, ଆଉ କିଛି ନି ଜାନ ବାହାରର୍ କଥା। ଆଉ ଗାଁ ମାନକର୍ଟା କାଣା କି ଆମେ ସମସ୍ତେ ଗୁଟେ ସାଙ୍ଗେ ଭେଟ୍ ହେଇକିରି କାଣା ଗୁଟେ କରିପାରସୁଁ, ଆଉ ବହୁତ୍ ବଢ଼ିଆଁ ଲାଗ୍ସି ଏନ୍ତାଟା ଗୁଡ଼ାକ। ତ ଇଟା ଦେଖୁନ୍, ସଜାସଜି ସବୁ ସରିଗଲା, ଇଠାନେ ଫେର୍ ଏନ୍ତା ଲେଖି ଦେଇଛନ୍ ତଲେ। ଆଉ ଇଟା ସବୁ ରେଡ଼ି ହେଇଗଲାନ। ଆଉ ଇଆଡ଼େ ସମସ୍ତେ ଇଟା ବସିଛୁଁ, ଆଉ ଇଟା କିନି ସମସ୍ତେ ଏନ୍ତା ବସିକି କିନି ଫଟୋ ଇଟା କରସନ୍। ଆଉ ତାକର୍ ଇଟା ଅଙ୍ଗନବାଡ଼ି ସେଣ୍ଟର୍ ମାନଙ୍କରେ ସବୁ ଇଟା ହ୍ୱାଟ୍ସଆପ୍ରେ ବଟାସନ୍ କିନି ବେଲେ ଇଟା, ତାପରେ ଇଟା କରୁଥିଲେ ବେଲେ କିନି ମୋର୍ ଇଟା ଭିଡ଼ିଓ ଟିକେ ବନେଇ କହିଥିଲି। ଏଇଟା ସମସ୍ତେ ଇଟା ବସିଛୁଁ ଦେଖୁନ୍। ଆଉ ଇଆଡ଼େ ଛୁଆମାନେ ଫିର୍ ବସିଥିଲେ ବେଲେ କିନି ଇଟା ଇଆଡ଼େ ଆଗଡ଼ଟା କିନି ଭିଡ଼ିଓ ଟିକେ ନି ହୁଏ ଲେଖା ଲାଗୁଛେ। ଛୁଆମାନେ ବସିଥିଲେ ଇଟା, ଏଇଟା ଧନ ବସିଛେ। ଆଉ ଛୁଆର୍ କିନି ଆଜିକା କିନି ବେଶୀ ଆସିନି। ଆଉ ଅଲଗା ବେଲେ ଯେ କିନି କେତେ ଛୁଆ ଆଏସନ୍, ଆଉ ଆଜି ବେଶୀ ଆସିନି। ଆଉ ଇଟା ଆମର୍ ମୁଦ୍ରାଜୋରର ମେଡ଼ମ୍ ମନ୍, ଯେନ୍ଟାକି ସମସ୍ତଙ୍କୁ ଇଟା ବୁଝଉଥିଲେ କି ଆମେ ଏଠାନେ ଯେତେ ରଖିଛୁଁ, ସବୁ ଇଟା ଆମେ ଘର୍ ମାନକେ ବି କରିପାରମା, ଆଉ ଆମେ କିନି ବାହାରୁ ଆମକୁ ଘିନିକେ ଫିର୍ ନି ଲାଗେ ବୋଲିକିରି ସବୁ କହୁଥିଲେ। ଲେକିନ୍ ମ୍ୟୁଟ୍ କରିଦେଇଛେଁ ମୁଇଁ ସବୁ ସାଉଣ୍ଡ ମାନେ। ଆଉ ସାଉଣ୍ଡ ମାନେ ବେଶୀ କିନି ଭଲ୍ ନି ଆସୁଥାଇ, ଛୁଆମାନଙ୍କର୍ ଲାଗି କଥାବାର୍ତ୍ତା କେଁ କାଁ ଲାଗିଛେ ନ, ବେଲେ କିନି ହେଥିର୍ଲାଗି ମୁଇଁ ସାଉଣ୍ଡ ଭଏସ୍ ଦେଇନି। ଆଉ ଇଟା ହେଟା କହୁଥିଲେ କି ନିଜର୍ ନିଜର୍ ଜାଗା ମାନେ କିଏ ଟିକେ ଟିକେ ଜାଗା ଯାହାର୍ ବାଏର୍ ଅଛେ ବେଲେ ବି, ନିଜର୍ ଘରର୍ ଲାଗି ଟିକେ ଟିକେ ବି ବହରେଇ ପାରବେ ସବଜି ମାନେ ଜଗେଇକିରି। ଆଉ କାଁଜେ ବାହାରୁ ଘିନ୍ମା ଖାଏମା, ଆଉ ନିଜେ କଲେ କିନି ଭଲ୍ ଏ ବୋଲିକିରି ଏଟା ସବୁ କହୁଥିଲେ। ଆଉ ଠିକ୍ ବି କହୁଥିଲେ, ନିଜର୍ ନିଜର୍ ବାଏର୍ ମାନକେ କିନି ଟିକେ ଟିକେ ଜଗାବାର୍ କଥା। ଆଉ ଦେଖୁଛନ୍ ସବୁ କେତେ ରେଟ୍ ମାନେ ବଢ଼ିଗଲାନ, ସବୁଥିର୍ ରେଟ୍ ବଢ଼ିଗଲାନ। ବେଲେ କିନି ଆମେ ଟିକେ ଟିକେ ଯଦି ବାରି ଜଗେଇଦେମା, ବେଲେ ଆମର୍ ଯଦି ଟିକେ ଟିକେ ଯଦି ବାରି ବାହାରିଗଲା ଆମର୍ ଖାଏବାର୍ ବହେ, ବେଲେ କାଁଜେ ଆମେ ବାହାରୁ ଘିନ୍ମା? ବେଲେ ହେନ୍ତା ନ ସବୁ ଇଟା କହୁଥିଲେ ସମସ୍ତଙ୍କୁ। ତ ଫିର୍ ଭିଡ଼ିଓକେ ଏନ୍ତାକରି କଣ୍ଟିନ୍ୟୁ କରୁଥାଉଁ। ଆଉ ବହୁତ ବଢ଼ିଆ ଲାଗ୍ବା, ସବୁ ଦେଖବେ, ଆଉ ବହୁତ ବଢ଼ିଆ ଲାଗ୍ଲା ଫିର୍। ତ ଏଇଟା ସବୁ ଏନ୍ତା କହୁଥନ୍ ଆମେ, ସବୁଥିର୍ ସବଜି ମାନେ କିନି, ଯେନ୍ଟା କି କିନି ସବୁ ପରିବା ଦେଇକିରି ଏନ୍ତା ତରକାରୀ ବନେଇ ପାର୍ମା, ସବୁ କରିପାର୍ମା, ଏଟା ସବୁ ଏଟା କହୁଥନ୍। ଆଉ ଆଜିକା କିନି ମୁଇଁ କେନ୍ସି ଘରର୍ ବ୍ଲଗ୍ ମାନେ ବି ବନେଇନି, ଯେନ୍ଟା କି ଖାଲି କରିଛେଁ ମୁଇଁ ଅଙ୍ଗନବାଡ଼ି ସେଣ୍ଟରଟା କରିଛେଁ। ଆଉ ଭିଡ଼ିଓ କେନ୍ତା ଲାଗଲା ଆଜି କମେଣ୍ଟରେ ବତାବେ। ଆଉ ଏଇଟା ଦେଖୁନ୍, ଯେନ୍ଟା ସବୁ ବନା ହେଇଥିଲା କିନି ଖାଇବାରଟା ଓରକରିଆ ତ ରହେନି, ବେଲେ ସବୁ ଇଟା ଖାଇ ଖୁଆ ଦେମା ଆଉ ଘର୍ ମାନକେ ଯିମା ବୋଇଲେ, ଆଉ ଇଟା ବରଉଛନ୍। ଆଉ ସବେ ଏନ୍ତା ମିଶି ଗୁଲିକିରି ଇଟା ସମସ୍ତେ ଏଠାନେ ଖାନା ପିନା କରିକିରି ଘର୍ ମାନକେ ଯିମୁ। ଆଉ ଟାଇମ୍ ଫିର୍ ଇଟା ହେଇଯାଇଥିଲା, 1:30 ବଜି ଯାଇଥିଲାନ, ପୁରା ବହୁତ ବେଲ୍ ହେଇଯାଇଥିଲାନ। ଆଉ ଭିଡ଼ିଓକେ ମୁଇଁ ଫିର୍ ଏତ୍କି ଥି ଏଣ୍ଡ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଇଟା ଧନ ଦେଖୁନ୍ କେତେ ବଦମାସ୍ ହଉଛେ ଯେ, ତାର୍ ଉର୍ମାଲ୍କେ ସେ ଘିଚି ଆନୁଛେ। ତ ରହିଲି, ଟାଟା।